ମର୍ଣ୍ଣିଂ। ଆଜି ଇଟା ମୋର୍ ମାମା ଆଣ୍ଟି ଘର୍ ଆସିଛେଁ। ଦେଖ, ଇଟା ତାଙ୍କର୍ ଘର୍ ବାହାରେ ଅଛେଁ ମୁଇଁ। ସକାଲର୍ ମର୍ଣ୍ଣିଂ ଭିଉ ଦେଖ, କେତେ ସୁନ୍ଦର୍ ଅଛେ, ଦେଖୁଛ। ଆଜି ଆକ୍ଚୁଆଲି ଆମର୍ ପିଓ ଏକ୍ଜାମ୍ ଅଛେ ତ, ମୁଇଁ ଇନେ ଆସିଛେଁ ରାଉରକେଲା ଯିବାର୍ ଲାଗି। ମୋର୍ ଭାଇ ବହେନ୍ ସବୁ ବାହାରମୁ, ତାଙ୍କର୍ କାର୍ରେ ବାହାରମୁ ଆଉ। ତ ଆସ ଦେଖମା ତାଙ୍କର୍ ଘର୍ ଭିତରେ ସବୁ କେନ୍ତା ସିଷ୍ଟମ୍, ବହୁତ ବଢ଼ିଆ ଘର୍ ଅଛେ। ମେନ୍ ଗେଟ୍ ଦେଖ, ଦେଖୁଛ, ଆସ ଦେଖମା। ଦେଖ, ତାଙ୍କର୍ ଏଇଟା ମେନ୍ ଗେଟ୍ ଏ, ବଢ଼ିଆ ପୁରା ସୁନ୍ଦର୍ ଗେଟ୍ ଅଛେ। ଚଲୋ, ଗେଟ୍‌କେ ଖୁଲମା, ଭିତର୍ ଯିମା। ଦେଖ, ତାଙ୍କର୍ ବାହାରେ କେତେ ସୁନ୍ଦର୍ ପାର୍କ ଲେଖେ ଅଛେ। ବଢ଼ିଆ ଗଛ୍ ସବୁ ଦେଖ ଅଛେ, କିନ୍ତୁ ବର୍ଷା ଲାଗି ଟିକେ ଘାସ ଫାସ ବଢ଼ି ଯାଇଛେ, ଦେଖୁଛ। ସାଇଡ୍ ସାଇଡ୍ ଘର୍ ମାନେ ବି ଅଛେ, ଦେଖ କେତେ ବଢ଼ିଆ ବଢ଼ିଆ ଘର୍ ଅଛେ। ଇଆଡ଼େ ବି ଗଛ୍ ଶୁଖିଗଲାନ, ହେନ୍ତା ଗରମ ବି ହଉଛେ ଆଉ ଗଛ୍ ଶୁଖି ନି ଯିବା କେଁ? ଏଇଟା ଦେଖ, ତାଙ୍କର୍ ସାମ୍ନା ଏଣ୍ଟ୍ରି ଜାଗା ଗେଟ୍ ଏ। ତ ଏଇ କାର୍ରେ ଆମେ ଯିମୁ ଆଜ୍ ଏକ୍ଜାମ୍ ଦେଇକେ ଯେ। ମୋର୍ ସିଷ୍ଟର, ମୁଇଁ, ମୋର୍ ଭାଇ। ପୁରୁଣା ଗାଡ଼ି ଏ, ବାକି ବହୁତ ବଢ଼ିଆ ଗାଡ଼ି ଏ। ଇଣ୍ଡିଗୋ CS model. ତ ଏଇଟା ତାଙ୍କର୍ ସାମ୍ନା ଗେଟ୍, ଏଣ୍ଟ୍ରି ଗେଟ୍ ଏ। ଦେଖମା ଭିତରେ ପଛେ। ଦେଖ, ଏଇଟା ବାହାରର୍ ଲୁକ୍ ଏ ତାଙ୍କର୍ ଘରର୍। ଟିକେ ଦେଖି ପକଉଁ। ଦେଖୁଛ ତ, ଟିକେ ଭଲ୍ ଫୋକସ୍ ନି ହେବାର୍, କ୍ୟାମେରାଟା ମୋର୍ ପୁରୁଣା ଏ, କାଁ କରବ, ଫିର୍ ବି ଦିଶୁଛେ ବଢ଼ିଆ। ଏ ଦେଖୁଛ, ବାହାରର୍ ଲୁକ୍ ତାଙ୍କର୍ ଘରର। ବଢ଼ିଆ ଲାଗୁଛେ, ସିନେରୀ ଗଛ୍ ଗୁରା ସାଇଡ୍ ସାଇଡ୍ ଅଛେ। ଦେଖୁଛ, ଏନ୍ତା ଘର୍ ଗୁଟେ ବନାମା କେବେ ଗୁଟେ ଲାଇଫ୍ ଥି ଆଉ। ତ ପହଲା ଗୁଟେ ଜବ୍ ଫବ୍ ଟେ କରି ଲାଗ୍ବା ନା। କର୍ମା, ସବୁ କିଛି କର୍ମା ଆଉ। ଇଟା ଦେଖ, ଟିଭିର ସେଟଅପ୍ ଅଛେ, କେତେ ବଢ଼ିଆ, ସୋନିର ବ୍ରାଣ୍ଡ ଟିଭି ଏ। ଫୋକସ୍ ନି ହେବାର୍, କାଣା କର୍ମା, କରେଣ୍ଟ ତ ନି ନ କେଁ। ଇଟା ସେ ମୋର୍ ସିଷ୍ଟର ରୁମ୍ ଏ, ଦେଖ। ତାର୍ ରୁମ୍ ଇଟା, ତାର୍ ବେଡ୍, ବଢ଼ିଆ ବେଡ୍ ଅଛେ, ଦେଖୁଛ ତ, ବ୍ରାଣ୍ଡ ବାଲା ବେଡ୍। ଉପରେ ଅଛେ ବକ୍ସେସ୍ ଗୁରା, ଆଲମିରା ଗୁରା ଅଛେ। ତାର୍ କୁଲର ଅଛେ, ଏନେ ତାର୍ ଷ୍ଟଡି ବୁକ୍ ମାନେ ଦେଖ ଅଛେ, ଜେନେରାଲ ଇଂଲିଶ, ଅବଜେକ୍ଟିଭ କାଁ କାଁ ଗୁରା ଅଛେ। ଠିକ୍ ଅଛେ, ଇ ରୁମ୍ ଦେଖଲ, ଆଉ ଗୁଟେ ରୁମ୍ ଚଲ ଦେଖମା। ଇଟା ଗୁଟେ ରୁମ୍ ଏ, ଇନେ ଫ୍ରିଜ୍ ଅଛେ, ବହୁତ ପୁରୁଣା ଫ୍ରିଜ୍ ଏ, ଦେଖୁଛ, LG ବାଲା ଫ୍ରିଜ୍ ଏ। ଇଟା ମୁଇଁ କୋତ୍ରା ମୁଇଁ ପଢୁଥିଲି, ଇନେ ପଢୁଥିଲି ବେଲେ ସେ ଫ୍ରିଜ୍‌ଟା ଅଛେ ଯେ 2000 କେତେ, 4-5ର ଫ୍ରିଜ୍ ଦେଖ, କିଛି ନି ହେ। ଯାହା ହେଲେ ବ୍ରାଣ୍ଡ କମ୍ପାନୀ LG ଏ, ଯାହା ବି ହଉ, LG brand. ଇଟା ସବୁ ଦେଖ ଅଛେ ବଢ଼ିଆ ରୁମ୍‌ଟା। ତଲେ ଆମ୍ ଅଛେ, ଉଇଲ୍ ଅଛେ, କାଁ କାଁ ଗୁରା ଅଛେ, ଇନେ ରଖା ହେଇଛେ। ଚଲୋ, ଆଉ ଗୁଟେ ରୁମ୍ ଦେଖମା। ଇଟା ସିଢ଼ି ଉପରେ, ସିଢ଼ି ଉପର ରାସ୍ତା ଇଟା ଯାଇଛେ ଛତ୍ ଉପର। ତାରପରେ ଇନେ ବେସିନ୍ ଫେସିନ୍ ଅଛେ, ଇଟା ବାଥରୁମ୍ ଏ, ବେସିନ୍ ଏଇଟା। ତାରପରେ ଇଟା ସେ ମୋର୍ ଭାଇ ଆଉ ମୁଇଁ ଯେନ୍ ରୁମ୍ ଶୁଇଥିଲୁ, ରୁମ୍‌ଟେ। ଏଇଟା ତାର୍ ଷ୍ଟଡି ରୁମ୍ ଏ। ଇନେ ପଢ଼ାପଢ଼ି କରସି ଆଉ ତାର୍ ଟେବୁଲ୍ ଇନେ ଅଛେ, ତାର୍ ନୋଟ୍ସ ଏଟା। ଡକ୍ଟର ମାନଙ୍କର ପଢ଼ାପଢ଼ି ତ ବହୁତ ଏ ନା, ସବୁବେଲେ ପଢୁଛନ୍ ଆଉ। ଇନେ ତାର୍ କବୋର୍ଡ ସବୁ ଭିତରେ ବହି ବଗେରା ଅଛେ, ସବୁ କିଛି ଅଛେ ଇନେ। ଇଟା ଆମର୍ ସେ ଶୋଇବାର ସ୍ଥାନ, ମୁଇଁ ଇନେ ଶୋଇଥିଲି। ଏଇଟା ଘର ବାହାର ଲୁକ୍ ଦେଖୁଛ, ମେନ୍ ଗେଟ୍ ସାମ୍ନା, ଯେନ୍ ସିଧା ଗେଟ୍‌କେ ଯିବ, ବାହାରବ ବାହାର ଆଡ଼େ। ବଢ଼ିଆ ଦିଶୁଛେ ଏନେ ବି। ଆଜି ପାଗ୍ ବି ବଢ଼ିଆ ଅଛେ। ତ ଏଇଟା ଦେଖୁଛ, ସେ ଷ୍ଟଡି ରୁମ୍ ଅଜୁର, ଯେନ୍ ପଢ଼ସି, ତାର୍ ଖାତା ବହି ସବୁ ରଖା ହେଇଛେ। ସେମାନେ ଏଖେନ୍ ଟିକେ ବାହାର ଆଡ଼େ ବୁଲି ଯାଇଛନ୍ ଯେ। ତ ଦେଖମା, ତାଙ୍କର୍ ଇ କବୋର୍ଡରେ କାଣା ରଖିଛନ୍ ଦେଖମା। ମତେ ଲାଗୁଛେ ବହି ବାହାର ଥିବା ଆଉ, ଷ୍ଟଡି ରୁମ୍ ଥି କାଣା ଥିବା ଆଉ। ଦେଖ, ଏଟା ବହି ମାନେ ଅଛେ, ବହୁତ ବହି ସାରା ଅଛେ। ଇନେ ପଢୁଛନ୍ ବସିକି ସବୁବେଲେ ଆଉ। ଯାହା ବି ହେଲେ ମୋର୍ ସେ ଭାଇଟା MBBS କରି ସାରଲାନ। ହଁ, ଠିକ୍ ଅଛେ, ଆଉ ଦେଖମା କିଛି ଆସ। ଇନେ ତ ଆମେ ଶୋଇଥିଲୁ, ଅଜୁ ମୁଇଁ। ବହି ପତର ସବୁ ପଢିଛନ୍, ଏଇଟା ଦେଖୁଛ ତ, ବହୁତ ପଢିଥିଛନ୍ ରାତ ସାରା। ଏଇଟା ୱାଲ୍ ଷ୍ଟିକର ମତେ ବଢ଼ିଆ ଦିଶୁଛେ ଦେଖ। ଲେଜିଟ୍ ଚଲାବାର ଅଧିକାର ଅଛି ମତେ। ଅଧିକାର ଅଛି ଆଉ। ଲାଇସେନ୍ସ। କାଁ ଲେଖା ହେଇଛେ ଦେଖା ତ। ଇଣ୍ଡିଆନ୍ ୟୁନିୟନ୍ ଡ୍ରାଇଭିଂ ଲାଇସେନ୍ସ ନା? ଇସ୍ୟୁଡ୍ ବାଇ ଓଡ଼ିଶା। ଫୋଲ୍ଡର ସିଗ୍ନେଚର ତ ଦିଶବାର୍ ନି। ଅଜୟ କୁମାର ପୋଢ଼। ଡିଗ୍ରେଡ୍ ହେଇଗଲା ନା? ଡିଏଲ୍ ନି ହେଲେ ଯାଇ ବି ନି ପାରୁନ୍। ତ ରନ୍ଧା ଘର୍, କିଚେନ୍ ରୁମ୍ ଏଇଟା। ସେଟଅପ୍ ଦେଖୁଛ କେତେ ଗଜବ ଅଛେ। ହଁ। ଦିଦି, କାଁ ଯିମା? ବାହାରମା। ବାହାରଲୁ ଏଇଟା ବର୍ତ୍ତମାନ ଆମେ, ମୋର ଭାଇ। ବୁଲି ଯିମା ରାଉରକେଲା। ରାଉରକେଲା, ଡାଇରେକ୍ଟ ରାଉରକେଲା। ସ୍କୁଲ ପରେ ତୋର ମୋର ଫାର୍ଷ୍ଟ ଟାଇମ୍ ଏକ୍ଜାମ ଦଉଛୁ ନା? ହଁ। ସ୍କୁଲ କେତେ, 2010 ନା? 10 ନି, 7। 7। 7ରୁ ଏଖେନ୍ ସାଲା ଏଇଟା କେତେ ହେଇଗଲା? ବାବୁ, କେତେ ବରଷ? ପୁରା ଅଧିକା ହେଇଗଲା। ଚଲୋ, ଠିକ୍ ଅଛି, ଯାଉଁ। ଟୋଲ୍ ଗେଟ୍ ନେ ଆମକେ ଅଧା ଘଣ୍ଟା ଲାଗିଗଲା ନାଇଁ, କାଁ କରବ? ଫାଇନାଲି ଇଟା ଆମେ ପହଞ୍ଚି ଗଲୁ ଆମର୍ କଲେଜ ସେଣ୍ଟର, ଇସ୍ପାତ ଅଟୋନମସ୍ କଲେଜ ରାଉରକେଲା, ଦେଖିପାରୁଥିବ। ତ ଆଗରୁ ତ ବହୁତ ପିଲାମାନେ ଆସିଗଲେନ, ଟାଇମ୍ ବି ତ ହେଇଗଲାନ। ଚଲୋ ଏଣ୍ଟ୍ରି କର୍ମା, ରୋଲ୍ ନମ୍ବର ସବୁ ଚେକ୍ କର୍ମା, ଦେଖମା କେତେ ନମ୍ବର ହଲ୍ରେ ଅଛେ। ଏନେ ଦେଖ, କଲେଜର ବାହାରେ ତାଙ୍କର ଟ୍ରେନିଂ ଚାଲିଛେ। Left, right, left, right. ଇଟା ସେ କାଣା କହେସନ୍ କି, NCC ବାଲେ ମାନଙ୍କର ଟ୍ରେନିଂ ଚାଲିଛେ ଆଉ କଲେଜ ବାହାରେ ଫିଲ୍ଡଟା ଅଛେ ଇଟା। ଦେଖ, left, right, left, right, left, right, ବଢ଼ିଆ ଚାଲିଛେ। ତ ଚାଲ ଦେଖମା ମୋର୍ ସେଣ୍ଟର ହଲ୍ କେତେ ନମ୍ବର ହଲ୍ରେ ଅଛେ, ରୋଲ୍ ନମ୍ବର ଚେକ୍ କର୍ମା। ତ ମୋର୍ ରୋଲ୍ ନମ୍ବରଟା ଚେକ୍ କରି ପକାଲି, ହଲ୍ 8ରେ ଏକ୍ଜାମ୍ ଅଛେ ମୋର୍। ହଉ, ପଛେ ଦେଖା ହେମା ଏକ୍ଜାମ୍ ସରଲେ ଆଉ। ଏକ୍ଜାମ୍ ସରଲା, 3-3 ଘଣ୍ଟା ରେ ବୁଆ ବସି ବସି କେନ୍ତା ହାଲତ ଖରାପ ହେଇଗଲା। ହଉ ଚାଲ, ବହୁତ ବହୁତ ଭୁକ୍ ଲାଗଲାନ, ଖାଇ ଖୁଆ କି ପକାମା କିଛି ଟିକେ ଆଉ। ଇନେ ଗୁଟେ ଫେମସ୍ ରେଷ୍ଟୁରାଣ୍ଟ ଅଛେ, ହେନ୍କେ ଯିମୁ, ଖାନା ଖଜାନା, ତମେ ଜାନିଥିବ ରାଉରକେଲାରେ ଫେମସ୍ ଆଏ। ତ ଚାଲ ଦେଖମା। ସରଲା ଆମର୍ ପରୀକ୍ଷା ଆଜକା। ଇଟା ଏଖେନ୍ ଆମେ ରିଟର୍ନ ହଉଛୁଁ ଘରକେ। ବହୁତ ଥକି ହେଇଗଲୁନ ପୁରା। ଦିମାଗ ବି ଲାଗିଗଲାନ ପୁରା, ଚେହେରା ଡାଉନ୍ ହେଇଗଲାନ। ଏ ଜ୍ୟୋତି ଶୋଇ ପଡ଼ଲାନ ପଛଆଡ଼େ।